ସୋ ଫାଇନାଲି ଗାଇସ୍, ପହଞ୍ଚି ଯାଇଛେଁ ମୁଇଁ ଡଙ୍ଗରମୁଣ୍ଡି ମନ୍ଦିର। ଆଉ ତ ଚାଲୁନ୍ ଭ୍ୟୁଜ୍ ଟିକେ ଦେଖମା। ସୋ ମନ୍ଦିରକେ ପହଞ୍ଚି ସାରଲା ପରେ ମନ୍ଦିରର ଭିଡ଼ିଓ ଟିକେ ସୁଟ୍ କଲି। ଆଉ ଏଇଟା ହେଲା ଶିବ ମନ୍ଦିର। ଆଉ ଦେଖୁଛ, ବାହାରେ ଅଛନ୍ ଲିଙ୍ଗେଶ୍ୱର ବାବା ସାଙ୍ଗେ ସର୍ବେଶ୍ୱର। ଆଉ ଏଇଟା ହେଲା ମା ଚଣ୍ଡୀ ମନ୍ଦିର, ଯେନ୍ଟା କି ବହୁତ ଭଲ୍ ଲାଗଲା ମତେ ଦେଖିକରି। ଆଉ ଭିତରେ ବି ବହୁତ ସୁନ୍ଦର ଲାଗୁଛେ। ମତେ ଦେଖିକରି ମାକେ ଯେନ୍ତା ଦେଖିଲି, ମୋର୍ ମନଟା ଖୁସ୍ ହେଇଗଲା। ସୋ ସାରଲା ପରେ ମୁଇଁ ବାହାରି ପଡ଼ିଲି ଆଉ ଗୁଟେ ମନ୍ଦିର, ଯେନ୍ଟା କି ଜେନା ଦେବ ରହୁଛନ୍। ତ ସେଇଟା ହେଲା, ଆଉ ଏଇଟା ହେଲା ଯେନ୍ଟା ଚଣ୍ଡୀ ପୂଜା ବେଲେ ଯେନ୍ଟା ବଲି ଦିଆଯାଏସି ଖୁଟା। ଆଉ ଫାଇନାଲ୍ ସେ ଦେଖୁଛ ଦୁଲି, ଯେନ୍ଟା କି ମା ଏନେ ଝୁଲସନ୍। ଆଉ ଇନେ ଗୁଟେ କାଣା ଯେ ଜାନି ନାଇଁ ପାରେ ଏଇଟା। ସୋ ମନ୍ଦିରର ବାହାର ଭ୍ୟୁଜ୍ ଟିକେ ଦେଖେଇଦେଲି। ଦେଖିଦେଲା ପରେ ବି ବହୁତ ଭଲ୍ ଲାଗଲା ମତେ, କାହିଁକିନା ଆଉ ଉପରେ ଯେନ୍ଟା ଅଛି ସେଇଟା ବି ଦେଖିକି ମନ ଟିକେ ଖୁସି ଲାଗଲା, କାହିଁକିନା ଜଗନ୍ନାଥ ମନ୍ଦିରରେ ବି ସେନ୍ତା ସେଇଟା ଅଛି। ଆଉ ଏଇଟା ହେଲା ପହଁରି ମଣ୍ଡପ। ପହଁରି ମଣ୍ଡପ ଦେଖିଲାକେ ବହୁତ ମନଟା ହାଲକା ଲାଗିବ ହରେ କୃଷ୍ଣ ନାମ ଗାଇବାର୍ ଲାଗି। ଆଉ ଏଇଟା ଡଙ୍ଗରମୁଣ୍ଡି ମନ୍ଦିର ଅଛେ, ବିରିପଡ଼ା ଜଙ୍ଗଲ ତଲେ ଅଛେ, ସିଆଡ଼େ ଗୁର୍ଜିମୁଣ୍ଡା, ଇଆଡ଼େ ଡଙ୍ଗରମୁଣ୍ଡି। ସୋ ଦେଖିକରି ବହୁତ ଭଲ୍ ଲାଗଲା, ମତେ ତ ବହୁତ ଭଲ୍ ଲାଗଲା। ଭାଇ ଯଦି କାଁ କରବ, ସୋ ଏନ୍ତା କରି ଲାଗି ତ ବ୍ଲଗ୍ ନେ ଗାଇସ୍, ସପୋର୍ଟ କର।